ଏ ସମସ୍ତଙ୍କୁ ହ୍ୟାପି ହୋଲି। ଜୟ କୋଶଲ, ଜୟ ମା ସମଲେଇ, ଜୟ କୋଶଲ, ଜୟ ମା ସମଲେଇ, ଜୟ ମା ସମଲେଇ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆପଣମାନେ ବିଗତ ଦିନରେ କିଛି ବ୍ୟକ୍ତିତ୍ୱଙ୍କ ମନ୍ତବ୍ୟ ଶୁଣିଥିବେ ଯେ କି ଯେନ୍ ଆମର ଭାରତର ଜାତୀୟ ଗୀତ ଅଛେ ଜନ ଗଣ ମନ, ସେଟା ଯେତେବେଲେ ବାଜବା ଆପଣ ଠିଆ ହେବେ କି ନି, ସେଟା ତ ଉତ୍କଳ ନାଁ ପଡ଼ିଛେ। ଆଜ୍ଞା, ଉତ୍କଳକେ ଆମକୁ ଅସମ୍ମାନ ନାଇନ। ଆମେ ଉତ୍କଳକେ ଯେତେବେଲେ ଅସମ୍ମାନ କରିଛୁ, ଆପଣ ସେନେ କୋଶଲକେ ଅସମ୍ମାନ କରୁଛନ୍। ଆପଣ ନିଜେ ବୁଝି ଦେଖୁନ୍, ଆପଣ ଯେତେବେଲେ ଆପଣଙ୍କର ଓଡ଼ିଶା ଗଠନ କରବାର୍ ଲାଗି, ସ୍ୱତନ୍ତ୍ର ଓଡ଼ିଆ ଭାଷାର ଲାଗି ଯେତେବେଲେ ଆମର ଅଞ୍ଚଳର ନେତାମାନେ, ଆମର ଅଞ୍ଚଳର ଲୋକମାନେ ଯେତେବେଲେ ସ୍ଲୋଗାନ ଦେଇଥିଲେ, ସେଟା ଆମର ଲୋକ ବି ଥିଲେ। ଆମେ ଉତ୍କଳକେ କେତେବେଲେ ଅପମାନ ନାଇଁ କରି। ଆପଣ କେନ୍ ହିସାବେ କୋଶଲକେ ଅପମାନ କରୁଛନ୍? ଆମେ ଆମର ଜାତୀୟ ଗୀତ ବାଜଲା ବେଲେ ଆମେ ସମ୍ମାନ ଦେମୁ, ସେଥିରେ ଆମର ତିଲେ ହେଲେ ସନ୍ଦେହ ନାଇଁ ନା। ଆମେ ସେଟାକେ 100% ଆମେ ତାକେ ସମ୍ମାନ ଦେମୁ। କିନ୍ତୁ ଗୁଟେ ରାଜ୍ୟରେ କେନ୍ ହିସାବରେ ଗୁଟେ ରାଜ୍ୟ ଗୀତ ହେଇପାରବା? ଏ ରାଜ୍ୟ ତ କୋଶଲ, ଉତ୍କଳ, କଳିଙ୍ଗ ତିନିଟା ଜିନିଷକେ ନେଇକରି ବନିଛେ। ଓଡ଼ିଶାର ନାଁ ତ ପଡ଼ବାର କଥା ପହଲା, ଆପଣ ତ ଓଡ଼ିଶାର ନାଁ ନି ପକାବାର। ଆମେ କେନ୍ତା କି ଉତ୍କଳକେ ସମର୍ଥନ କରମୁ? କାହେଁ ଲାଗି ଆମର ମାଟି କୋଶଲ ଏ ନା। ଯେନ୍ ମାଟି ଆମେ ଜନମ ନେଇଛୁ, ସେ ମାଟିର ଗୁଣଗାନ ନାଇଁ କରମୁ, ଆମେ ମାଉସୀକେ ଗୁଣଗାନ କରମୁ? ମାର୍ ଗୁଣଗାନ କରବାର ପଛେ ପହଲା ଏ କି ମାଉସୀର ଗୁଣଗାନ କରବାର କଥା ଏ? ଆପଣମାନେ ନିଜେ ବୁଝି ଦେଖୁନ୍, ଇମାନେ ମାନେ ଆମକୁ ଚକ୍ରାନ୍ତ କରୁଛନ୍। ଆମକୁ ମାନଙ୍କୁ ଡିପ୍ଲୋମାଟିକ କ୍ୱେଶ୍ଚିନ୍‌ର ଆନ୍ସର ଆପଣମାନଙ୍କୁ ଆମେ ଦେଇ ଦଉଛୁଁ ଯେ ଆମେ ଯେତେବେଲେ ରାଷ୍ଟ୍ରଗୀତ ବାଜେ ଆମେ ସମ୍ମାନ ଦେମୁ, କିନ୍ତୁ ଯେନ୍ ଜାଗାନ କୋଶଲ ମାଟିର ଉତ୍କଳର କଥା ପଡ଼ଲା କି କଳିଙ୍ଗର କଥା ପଡ଼ଲା, ସେଟାକେ ଆମେ ସହ୍ୟ କରି ନି ପାରୁ। କାହେଁ ହେଲା ଏ ମାଟି ହଉଛେ କୋଶଲ, ଆଉ ଇନ ଖାଲି କୋଶଲ ମାଟିର ହିଁ ଚଲବା, ଦ୍ୱିତୀୟ ଲୋକ ନାଇଁ ଚଲି ପାରେ। ଜୟ କୋଶଲ, ଜୟ ମା ସମଲେଇ।